ଲେ, ଏଖେନ୍ ଦେଖଲା। ଏହା ପରେ ଘଣ୍ଟେ ହେଇଗଲାନି, ଜୁଗିଛୁ ଆମେ। ପୁରା ନନ୍ଦନକାନନ ବାଗିର୍ ଇଟା ବସି ଦେଇଛେ ଜାଲି ଭିତରେ। ଅଣ୍ଡା ତିନିଟା ଖାଇକିନା ନି। ଅଣ୍ଡାକେ ଡାଇଜେଷ୍ଟ କରି ନି ପାରେ ନା। ଇଆନୁ ଚିପିକିନା ନଉଛେ, ଆଉ ସେଆନୁ କାଣା ହେଲା। ହେନ୍ତା କାଏ ଚିଆଁ କିଣିଥିଲା, ଚିଆଁ କରି ଉଗଲି ଦେଲା ହେନ୍ତା। ଭିତରେ ଚିପିଛେ, ବାହାରୁଛେ। ଏଖେନ୍ ଭର କଲେ ଭରି କରିଦେବ। ଥକି ଗଲାନି। ଦେଖଲା, ଏନେ ଆଉ ଡାଇଜେସନ୍ ନାଇଁ ହେଇପାରଲା। ଚାଲଲା। ଆମକେ ଦେଖିକି ଅଟକି ଯାଇଥିବା। ଦେଖୁଛ କେଁ? ହଁ। ଟଚ୍ କରିଥ, ଆବା। ସକାଲେ ଟିକେ ନି। ଏ ବର୍ଷାଟା ଯା ତ ଆମକୁ। ରହ, ରହ, ରହ। ସେ ହେନ କରି। ବସ୍ତାଟା ଫୁଙ୍ଗଲନି ନା ତ ଗୋ? ବସ୍ତା ଫୁଙ୍ଗଲନି ନା ତ? ହେଲେ ଫେର୍ ନେଲା ବେଲେ ଅସୁବିଧା ହେବା। ଢୁକ, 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 ଢୁକ। ଦେ, ବାଡ଼ିଟା ଦିଅ ଫେନ୍। ଭିଡ଼ିଓ କରୁଛ କି ନି ହୋ? ହେଇ ହୋ। ରହ, ରହ, ନିଆ ଯା, ନିଆ ଯା, ରହ। ଯା, ଯା। ବ୍ୟାସ୍। ଲା। ଉଠ, ଉଠ। ଦୂର କର। ଦେ ବାଡ଼ି। ଷ୍ଟାର୍ଟ। ସାପ୍‌ର କିଛି ମନ୍ତର ନି ଥାଏ କି କିଛି ଜଡ଼ିବୁଟି ନି ଥାଏ, ଯେନ୍ତା ଖାଇକିନା ଚାବି ଦେଲା ହେଲେ ବଞ୍ଚିଯିବେ ବୋଲିକିନା। ତାର୍ ଟେକ୍ନିକ୍ ରହେସି। ଆପଣମାନେ ରିସ୍କ ନେବାର୍ ଲାଗି ନି ଚାହେଁବେ, ହେଲ୍ପଲାଇନ୍‌କେ ଡାକବେ ସାପ୍ ଧରବାର୍ ଲାଗି, ସେ ଆସିକିନା ଆପଣଙ୍କର ରେସ୍କ୍ୟୁ କରବେ ସାପ୍‌କେ। ଆଉ ଇଟା ଧରିଥିଲୁ ଆମେ କୋବରା ଗୁଟେ, ଏଖେନ୍ ତାକେ ରେସ୍କ୍ୟୁ କରିକିନା ଆମେ ଜଙ୍ଗଲନେ ଆଇଛୁଁ ଆଉ ଛାଡ଼ବାର୍ ଲାଗି। ଆଉ ଇଟା ବାବା ଚାଲଲେ। ଫାଇନାଲି ରେସ୍କ୍ୟୁ ହେଇଗଲା।